ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। ନୂଆପଡ଼ା ବିଧାନସଭା ଉପନିର୍ବାଚନ ଥି ଜିତଲେ ବିଜେପି ପ୍ରାର୍ଥୀ ଜୟ ଢୋଲକିଆ, 2 ନମ୍ବର ଥି କଂଗ୍ରେସର ଘାସିରାମ ମାଝୀ ଆର୍ 3 ନମ୍ବର ଥି ବିଜେଡି ପ୍ରାର୍ଥୀ ସ୍ନେହାଙ୍ଗିନୀ ଛୁରିଆ। ଶିକ୍ଷାକେ ପ୍ରଭାବଶାଳୀ କରବାର୍ ଦିଗେ ଗୋଦାବରୀଶ ଆଦର୍ଶ ବିଦ୍ୟାଳୟ ଗୁଟେ ନିର୍ଣ୍ଣାୟକ ଭୂମିକା ନେବା, କହେଲେ ମୁଖ୍ୟମନ୍ତ୍ରୀ। ଦେଶର ଅର୍ଥନୈତିକ ବ୍ୟବସ୍ଥାକେ ବରକସ୍ କରବାର୍ ଲକ୍ଷ୍ୟ ନେଇକରି ରାଏଜେ ମୂଲ ହେଲା ସମବାୟ ସପ୍ତାହ। ଆଉର୍ ଜୀବନର ଭିନ୍ ଭିନ୍ ସମୟା ଥି ମଧୁମେହର ବାର୍ତ୍ତା ନେଇକରି ପାଲନ ହେଉଛେ ବିଶ୍ୱ ମଧୁମେହ ଦିବସ। ଏଥର ପୂରା ଖବର। ନୂଆପଡ଼ା ବିଧାନସଭା ଉପନିର୍ବାଚନ ଥି ବିଜେପି ପ୍ରାର୍ଥୀ ଜୟ ଢୋଲକିଆ ବିଜୟୀ ହେଇଛନ୍। ଶ୍ରୀ ଢୋଲକିଆଙ୍କୁ ମୋଟ 1,23,869 ଭୋଟ ମିଲିଥିଲା ବେଲକେ କଂଗ୍ରେସର ଘାସିରାମ ମାଝୀ 40,121 ଭୋଟ ପାଇକରି 2 ନମ୍ବର ଠାନେ ରହିଛନ୍। ସେନ୍ତା ବିଜୁ ଜନତା ଦଲର ପ୍ରାର୍ଥୀ ସ୍ନେହାଙ୍ଗିନୀ ଛୁରିଆ 38,408 ଭୋଟ ପାଇକରି 3 ନମ୍ବର ଠାନେ ରହିଛନ୍। ନୋଟା ଥି 2248ଟା ଭୋଟ ପଡ଼ିଛେ। ଇ ବାବଦେ ଆମର୍ ନୂଆପଡ଼ା ସମ୍ବାଦଦାତାଙ୍କ ରିପୋର୍ଟ। ନୂଆପଡ଼ା ଜିଲ୍ଲା ଉପନିର୍ବାଚନ ଶେଷ ହେଇଛେ। 26 ରାଉଣ୍ଡ ଗଣତି ହେଲା ପରେ ଯେନ୍ ତିନି ଗୋଟି ଇଭିଏମ୍ ଖରାପ ହେଇଥିଲା, ସେ ତିନି ଗୋଟି ଇଭିଏମ୍ କୁ ପୁଣି ଗଣତି କରାଗଲା ଏବଂ ଏଇ ଉପନିର୍ବାଚନରେ ବିଜେପି ଦଳୀୟ ପ୍ରାର୍ଥୀ ଜୟ ଢୋଲକିଆ 83,000ରୁ ଊର୍ଦ୍ଧ୍ୱ ଭୋଟରେ ବିଜୟୀ ହୋଇଛନ୍। ଆଉ ବିଜୟୀ ହେଲା ପରେ ସେ ଖରିଆର ରୋଡ ଠାରେ ଏକ ଶୋଭାଯାତ୍ରା କରିଥିଲେ। ଏକ ବିଶାଳ ଶୋଭାଯାତ୍ରା ଖରିଆର ରୋଡରୁ ନୂଆପଡ଼ାକୁ ପହଞ୍ଚିଥିଲା। ନୂଆପଡ଼ା ଦଳୀୟ କାର୍ଯ୍ୟାଳୟରେ ଦଳୀୟ ମନ୍ତ୍ରୀମାନଙ୍କର ସହ ସାକ୍ଷାତ କରିଥିଲେ। ଦଳୀୟ କାର୍ଯ୍ୟାଳୟ ଠାରେ ଏକ ବିଶାଳ ବିଜୟ ଉତ୍ସବ ପାଳନ କରିଛନ୍। ବିଜୟ ଉତ୍ସବରେ ମନ୍ତ୍ରୀ ରବିନାରାୟଣ ନାୟକ, ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ, ସାଂସଦ ମାଲବିକା ଦେବୀ ଏବଂ ପୂର୍ବତନ ସାଂସଦ ବସନ୍ତ ପଣ୍ଡା ଆଉ ଅର୍କକେଶରୀ ଦେଓ, ଅନେକ ଦଳୀୟ ତୁଙ୍ଗ ନେତାମାନେ ସେଠାରେ ଯୋଗ ଦେଇଥିଲେ। ସିଆଡ଼େ ବିହାର ବିଧାନସଭା ନିର୍ବାଚନ ସହିତ ଆଠଟା ବିଧାନସଭା ନିର୍ବାଚନ ମଣ୍ଡଳୀନ ହେଇଥିବା ନିର୍ବାଚନର ଭିଲ୍ ଆଏଜ୍ ଗଣତି ହେଇଥିଲା। ବିହାରର 243ଟା ବିଧାନସଭା ଆସନନ ହେଇଥିବା ନିର୍ବାଚନ ଥି ଖବର ଲେଖା ହେବାର୍ ତକ୍ ଏନଡିଏ 203ଟା ଆସନ ଥି ଆଗାଡ଼େ ଥିବାର୍ ବେଲେ ମହାଗଠବନ୍ଧନ 34ଟା ଆସନ ଆର୍ ଅଲଗା ଦଲମାନେ ଛଅଟା ଆସନ ଆଗାଡ଼େ ରହିଛନ୍। ଶିକ୍ଷାକେ ଆକର୍ଷଣୀୟ ଆର୍ ପ୍ରଭାବଶାଳୀ କରବାର୍ ଲାଗି ଗୋଦାବରୀଶ ଆଦର୍ଶ ବିଦ୍ୟାଳୟ ଗୁଟେ ନିର୍ଣ୍ଣାୟକ ଭୂମିକା ନେବା ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଭୁବନେଶ୍ୱର ଲୋକସେବା ଭବନଠାନେ ଗୋଦାବରୀଶ ଆଦର୍ଶ ବିଦ୍ୟାଳୟ ଯୋଜନା ଲୋଗୋ ଉନ୍ମୋଚନ କରିକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଇ ଲୋଗୋ ଓଡ଼ିଆ ସଂସ୍କୃତି ଆର୍ ବିଶିଷ୍ଟ ଶିକ୍ଷାବିତ୍ ପଣ୍ଡିତ ଗୋଦାବରୀଶ ମିଶ୍ରଙ୍କର ଆଦର୍ଶର ପ୍ରତୀକ ଆଏ ବୋଲି କହିଛନ୍। ଯୋଜନା ଥି ପହେଲା ଖେପେ 2025-26 ନୁ 2028-29 ଆର୍ଥିକ ବଛରେ 2200 ବିଦ୍ୟାଳୟ ଲାଗି ପାଖାପାଖି 12,000 କୋଟି ଟଙ୍କା ଖର୍ଚ୍ଚା କରାଯିବା। କାର୍ଯ୍ୟକ୍ରମ ଥି ବିଦ୍ୟାଳୟ ଆଉ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ ଯୋଗ ଦେଇକରି ଗୋଦାବରୀଶ ଆଦର୍ଶ ବିଦ୍ୟାଳୟ ଯୋଜନାର ସବୁ ଛୁଆମାନଙ୍କର ଲାଗି ଶିକ୍ଷାକେ ସହଜ ଭାବେ ଯୁଗେଇ ଦେବାର୍ ଲାଗି ଗୁଟେ ସଂକଳ୍ପ ଆଏ ବୋଲି କହିଛନ୍। ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ପରିଚାଲିତ ଯୁକ୍ତ ଦୁଇ ଇଣ୍ଟରନାଲ ପରୀକ୍ଷା ଆଏବା ମାସର 22 ତାରିଖ ନୁ 31 ତାରିଖ ତକ୍ ହେବା। ଇଣ୍ଟରନାଲ ଆର୍ ପ୍ରୋଜେକ୍ଟ ପରୀକ୍ଷାକେ ଠିକ୍ ଭାବେ ପରିଚାଳନା କରବାର୍‌କେ ବିଭାଗ ତରଫୁ ମାର୍ଗଦର୍ଶିକା ଜାରି କରାଯାଇଛେ। ରେଗୁଲାର ଛାତ୍ରଛାତ୍ରୀମାନେ ପରୀକ୍ଷା ଦେଇପାରବେ ବୋଲି ପରିଷଦ ତରଫୁ କୁହାଯାଇଛେ। ଓଡ଼ିଶାର ଖୋର୍ଦ୍ଧା ଜିଲ୍ଲାର ଜଟନୀନ ଥାପନା ହେବାର୍‌କେ ଥିବାର ଜାତୀୟ ଫରେନ୍ସିକ୍ ବିଜ୍ଞାନ ବିଶ୍ୱବିଦ୍ୟାଳୟକେ ନେଇକରି ଗୃହ ବିଭାଗ ତରଫୁ ଆଏଜ୍ ଗୁଟେ ବୈଠକ ହେଇଯାଇଛେ। ବିଭାଗର ଅତିରିକ୍ତ ମୁଖ୍ୟ ଶାସନ ସଚିବ ସତ୍ୟବ୍ରତ ସାହୁ ବୈଠକ ଥି ଅଧ୍ୟକ୍ଷତା କରିକରି ବିଶ୍ୱବିଦ୍ୟାଳୟ ଥାପନାର ଅଗ୍ରଗତି ବାବଦେ ସମୀକ୍ଷା କରିଛନ୍। ଓଡ଼ିଶା ବିଦ୍ୟୁତ ଶକ୍ତି ସଞ୍ଚାଳନ ନିଗମ ଲିମିଟେଡ୍, ଓପିଟିସିଏଲ୍ ତରଫୁ 13233 କେଭି ରେଢ଼ାଖୋଲ ଗ୍ରିଡ୍ ସବଷ୍ଟେସନନ ଆଏବା 16 ତାରିଖ ବାର୍ଷିକ ମରାମତି କାମ କରାଯିବା। ଇଥିର୍ଲାଗି ଜିଲ୍ଲା ରେଢ଼ାଖୋଲ, କଦଲୀଗଡ଼, ବାଟଗାଁ, ନାକଟିଦେଉଲ, ଚାରମାଲ, ଚିଚିଣ୍ଡା, ଲୁହାପଙ୍କ, ଡଇଁଚା, ଜାମଜୋରୀ ଆର୍ ତାର୍ ପାଖର ଇଲାକାନ ରଏବାର ଦିନର ସକାଲର 8 ବଜେନୁ 5 ବଜେ ତକ୍ ବିଦ୍ୟୁତ ଯୋଗାଣ ବନ୍ଦ ରହେବା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଦେଶର ଅର୍ଥନୈତିକ ବ୍ୟବସ୍ଥାକେ ସୁଦୃଢ଼ କରବାର୍‌କେ ସମବାୟ ଅନୁଷ୍ଠାନମାନଙ୍କର ବଡ଼ ଭୂମିକା ରହିଛେ। 72ତମ ନିଖିଳ ଭାରତ ସମବାୟ ସପ୍ତାହ ଆଏଜଠାନୁ ମୂଲ ହେଇଛେ। ଇ ଅବସରେ ଗୁଟେ ସଚେତନତା ଗଣଦୌଡ଼ ଆଉ ରାଜ୍ୟସ୍ତରୀୟ ସମବାୟ ପତାକା ଉତ୍ତୋଳନ ଉତ୍ସବ ଭୁବନେଶ୍ୱର ସମବାୟ ଭବନଠାନେ ହେଇଯାଇଛେ। ଗଣଦୌଡ଼କେ ସମବାୟ ଓ ହସ୍ତଶିଳ୍ପ ମନ୍ତ୍ରୀ ପ୍ରଦୀପ ବଳସାମନ୍ତ ଶୁଭାରମ୍ଭ କରିଥିଲେ। ଭୁବନେଶ୍ୱର ରାମ ମନ୍ଦିର ଛକ ସେଣ୍ଟ ଜୋସେଫ ସ୍କୁଲଠାନୁ ସମବାୟ ଭବନ ତକ୍ ଇ ଗଣଦୌଡ଼ ଯାଇଥିଲା। ଆଏଜ୍ ହେଉଛେ ବିଶ୍ୱ ମଧୁମେହ ଦିବସ। ମଧୁମେହ ରୋଗ ବାବଦେ ଲୁକ୍କୁ ସଚେତନ କରବାର୍ ଲାଗି 1991 ମସିହାନୁ ଅନ୍ତର୍ଜାତୀୟ ମଧୁମେହ ସଂଘ ଆର୍ ବିଶ୍ୱ ସ୍ୱାସ୍ଥ୍ୟ ସଂଗଠନ ତରଫୁ ଫି ବଛର ଇ ଦିବସ ପାଲନ କରାଯାଉଛେ। ମଧୁମେହ ରୋଗର ଉପଚାର ଲାଗି ବ୍ୟବହାର ହେଉଥିବାର ଇନ୍ସୁଲିନ୍‌କେ 1921 ମସିହାଥି ବୈଜ୍ଞାନିକ ସାର୍ ଫ୍ରେଡରିକ୍ ବେଣ୍ଟିଂ ଉଦ୍ଭାବନ କରିଥିଲେ। ତାଙ୍କର ଜନମଦିନକେ ସୁରତା କରବାର୍ ଲାଗି ନଭେମ୍ବର 14 ତାରିଖ ଦିନ ବିଶ୍ୱ ମଧୁମେହ ଦିବସ ପାଲନ କରାଯାଉଛେ। ଇ ବଛର ଇ ଦିବସର ବାର୍ତ୍ତା ରହିଛେ, ଜୀବନର ଭିନ୍ ଭିନ୍ ସମିଆଥି ମଧୁମେହ। ରକ୍ତନ ଶର୍କରା ମାତ୍ରା ବଢ଼ଲେ ଇ ରୋଗ ହେସି। ମଧୁମେହ ରୋଗୀଙ୍କର ରୋଗ ପ୍ରତିରୋଧକ ଶକ୍ତି କମବାର ସହିତେ ଦେହର ଭିନ୍ ଭିନ୍ ଅଙ୍ଗ ଉପରେ ଇତାର ପ୍ରଭାବ ପଡ଼ସି। ପୁର୍ଥିର ସବୁନୁ ଜହ ମଧୁମେହ ରୋଗୀମାନଙ୍କର ଭିତରୁ 17%ନୁ ଅଧିକା ରୋଗୀ ଭାରତନ ଅଛନ୍। ଓଡ଼ିଶା ରାଜ୍ୟ ଖାଦ୍ୟ ଆୟୋଗ ସଦସ୍ୟ ପ୍ରିୟବ୍ରତ ସାମନ୍ତରାୟ ଆଉର୍ ପ୍ରେମଶିଲା କେରକେଟା 3 ଦିନିଆ ବଲାଙ୍ଗୀର ଗସ୍ତଥି ଆସିଛନ୍। ସଦସ୍ୟମାନେ ଏନ୍ଏଫ୍ଏସ୍ଏ ଅଧୀନଥି ଥିବାର କାର୍ଯ୍ୟକ୍ରମ ଓଡ଼ିଶା ରାଜ୍ୟ ଖାଦ୍ୟ ସୁରକ୍ଷା ନିୟମାବଳୀ 2020, ଓଡ଼ିଶା ରାଜ୍ୟ ଖାଦ୍ୟ ସୁରକ୍ଷା ସଂଶୋଧନ ନିୟମାବଳୀ 2022ର କାର୍ଯ୍ୟକାରିତାର ତଦାରଖ କରିଛନ୍। ସଦସ୍ୟମାନେ ଆଏଜ୍ ତୁରେକେଲା ବ୍ଲକ ଚାଉଲସୁଖା ଆଶ୍ରମ ବିଦ୍ୟାଳୟ ବୁଲବାର ସହିତେ ପିଡିଏସ୍ ବ୍ୟବସ୍ଥା, ବାନ୍ଧନପାଲି ଆଶ୍ରମ ବିଦ୍ୟାଳୟ, କଣ୍ଟାବାଞ୍ଜି ସ୍ୱାସ୍ଥ୍ୟ କେନ୍ଦ୍ରନ ସ୍ଥିତି ସମୀକ୍ଷା କରିଛନ୍। ସର୍ଦ୍ଦାର ବଲ୍ଲଭ ଭାଇ ପଟେଲଙ୍କର 150 ନମ୍ବର ଜୟନ୍ତୀ ସ୍ମାରକୀ ବଛର ଆର୍ ଏକତା ଦିବସ ଅବସରେ ଆଏଜ୍ ବରଗଡ଼ନ ଗୁଟେ ଏକତା ପଦଯାତ୍ରା ଆୟୋଜିତ ହେଇଥିଲା। ପଦଯାତ୍ରା ସହରର ମିନି ଷ୍ଟାଡିୟମନୁ ବାହାରି କରି ନଗର ପରିକ୍ରମା କରବାର ସହିତେ ଫେର୍ ମିନି ଷ୍ଟାଡିୟମକେ ଫିରିଥିଲା। ପଦଯାତ୍ରାକେ ବରଗଡ଼ ସାଂସଦ ପ୍ରଦୀପ ପୁରୋହିତ ଶୁଭାରମ୍ଭ କରିଥିଲେ। ଇ ଅବସରେ ପଦ୍ମଶ୍ରୀ ଡକ୍ଟର ହଳଧର ନାଗ, ଜିଲ୍ଲାପାଳ ଆଦିତ୍ୟ ଗୋୟଲ, ଆରକ୍ଷୀ ଅଧୀକ୍ଷକ ପ୍ରହ୍ଲାଦ ସହାୟ ମୀନା ଆଉର୍ ଅଲଗାମାନେ ଉପସ୍ଥିତ ଥିଲେ। କେନ୍ଦ୍ର ସରକାରଙ୍କର ଆଦି କର୍ମଯୋଗୀ ଅଭିଯାନଥି ଦେବଗଡ଼ ଜିଲ୍ଲା ବଣିଆ କିଳିଣ୍ଡା ପଞ୍ଚାୟତ କଲାମାଟି ଗାଁନ ଜନଜାତୀୟ ଗୌରବ ବର୍ଷ ପଖୱାଡ଼ା କାର୍ଯ୍ୟକ୍ରମ ହେଇଯାଇଛେ। ଇ ଅବସରେ ଗୁଟେ ସଚେତନତା ସଭା ସହିତେ ଅଭିଯୋଗ ଶୁଣାଣି ହେଇଯାଇଛେ। ଶିବିରଥି ପାଖାପାଖି 60 ଜନ ଜନଜାତି ବର୍ଗର ହିତାଧିକାରୀ ଭାଗ ନେଇଥିଲେ। ସେମାନଙ୍କର ସ୍ୱାସ୍ଥ୍ୟ ପରୀକ୍ଷା କରାଯିବାର ସହିତେ ଆଧାର କାର୍ଡ ସଂଶୋଧନ କରାଯାଇଥିଲା। ସେନ୍ତା ବିତ୍ତୀୟ ସାକ୍ଷରତା ସଚେତନତା ଶିବିର ଜରିଏ ପ୍ରଧାନମନ୍ତ୍ରୀ ଜନଧନ ଯୋଜନାଥି 12 ଜଣଙ୍କର ଜମା ଖାତା ଖୋଲାଯାଇଥିଲା। ଦେବଗଡ଼ ଜିଲ୍ଲା ରିଆମାଲ ବ୍ଲକ ବୁଢ଼ାପାଲ ଠାନେ ସାନ୍ତରା ରସ ପ୍ରକ୍ରିୟାକରଣ କେନ୍ଦ୍ର ଉଦ୍ଘାଟିତ ହେଇଯାଇଛେ। କାର୍ଯ୍ୟକ୍ରମଥି ମୁଖ୍ୟ ଅତିଥି ଭାବେ ଜିଲ୍ଲା ପରିଷଦ ମୁଖ୍ୟ ଉନ୍ନୟନ ଅଧିକାରୀ ରାଜେନ୍ଦ୍ର କୁମାର ମିଞ୍ଜ ଯୋଗ ଦେଇକରି କେନ୍ଦ୍ରକେ ଉଦ୍ଘାଟନ କରିଛନ୍। ଇ କେନ୍ଦ୍ର ଜରିଏ ଚାଷୀମାନଙ୍କରନୁ ସାନ୍ତରା ଠୋଲ କରିକରି ରସ ବିକ୍ରି କରାଯିବା। ଜିଲ୍ଲାନ ବହୁତଟେ ସାନ୍ତରା ଚାଷ ହେଉଥିବାର ବେଲେ ଭିନ୍ ଭିନ୍ ସମିଆଥି ଚାଷୀମାନେ ଅଭାବୀ ବିକ୍ରିର ଶିକାର ହେଉଥିବାର ନଜରକେ ଆସିଥିଲା। ଇ ପ୍ରକ୍ରିୟାକରଣ ଥାପନା ହେବାରନୁ ଚାଷୀମାନଙ୍କର ସମସ୍ୟା ଦୂର ହେବା ବୋଲି ଆଶା କରାଯାଉଛେ। ଝାରସୁଗୁଡ଼ା ଜିଲ୍ଲା ଲଖନପୁରନ ବ୍ଲକ ସ୍ତରୀୟ ମତ୍ସ୍ୟ ଆର୍ ପ୍ରାଣୀ ସମ୍ପଦ ମେଳା ହେଇଯାଇଛେ। କାର୍ଯ୍ୟକ୍ରମଥି ରାଜସ୍ୱ ଆର୍ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ରାଜ୍ୟ ସରକାରଙ୍କର ତରଫୁ ବିଭାଗ ଜରିଏ ଦିଆଯାଉଥିବାର ଭିନ୍ ଭିନ୍ ଯୋଜନାମାନଙ୍କର ବାବଦେ ବୁଝେଇଥିଲେ। ସରକାରଙ୍କର ସବୁ ଯୋଜନା ଲୋକଙ୍କର ପାଖକେ ଠିକ୍ ଭାବେ ପହୁଞ୍ଚାବାର ଲାଗି ମନ୍ତ୍ରୀ ଶ୍ରୀ ପୂଜାରୀ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ମତ୍ସ୍ୟ ଓ ପ୍ରାଣୀ ପାଳନ କରିକରି ସ୍ୱାବଲମ୍ବୀ ହେଇଥିବାର ଚାଷୀମାନକୁ ଇ ଅବସରେ ଶ୍ରୀ ପୂଜାରୀ ପୁରସ୍କୃତ କରିଛନ୍। ସଞ୍ଚୟ ପକ୍ଷ ଆଉ ଶିଶୁ ଦିବସ ଅବସରେ ଝାରସୁଗୁଡ଼ା ଜିଲ୍ଲା ସଞ୍ଚୟ ଓ ଆର୍ଥିକ ସେବା ବିଭାଗ ତରଫୁ ପଞ୍ଚପଡ଼ା ଶିଶୁ ବିଦ୍ୟା ମନ୍ଦିରନ ସୁକନ୍ୟା ସମୃଦ୍ଧି ଯୋଜନାକେ ନେଇକରି ଗୁଟେ କାର୍ଯ୍ୟକ୍ରମ ହେଇଯାଇଛେ। ବିଭାଗର ଜିଲ୍ଲା ଅଧିକାରୀ ସୁମନା ପଣ୍ଡା ଯୋଗ ଦେଇକରି ସୁକନ୍ୟା ସମୃଦ୍ଧି ଯୋଜନା ବାବଦେ ବୁଝେଇଥିଲେ। ବୌଦ୍ଧ ଜିଲ୍ଲା ସରସରା ଠାନେ ଜିଲ୍ଲା ସ୍ତରୀୟ ଆସ ସ୍କୁଲ ଯିବା କାର୍ଯ୍ୟକ୍ରମ ହେଇଯାଇଛେ। ଜିଲ୍ଲା ଶିକ୍ଷା ଅଧିକାରୀ ଟେମଲାଲ ଦୁବେଙ୍କର ଅଧ୍ୟକ୍ଷତାଥି ହେଇଥିବାର କାର୍ଯ୍ୟକ୍ରମଥି ବିଧାୟକ ସରୋଜ କୁମାର ପ୍ରଧାନ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଗୁଟେ ଦେଶ ଗୁଟେ ଶିକ୍ଷା ବ୍ୟବସ୍ଥା ବାବଦେ ବୁଝେଇଥିଲେ। ଜିଲ୍ଲାପାଳ ବିଭୂତି ଭୂଷଣ ନାୟକ ଯୋଗ ଦେଇକରି ଶିକ୍ଷା ଉପରେ ସରକାରଙ୍କର ଭିନ୍ ଭିନ୍ ଯୋଜନା ବାବଦେ ବୁଝେଇଥିଲେ। ଇ ଅବସରେ ଛାତ୍ରଛାତ୍ରୀମାନେ ଆସ ସ୍କୁଲ ଯିବା ବିଷୟକେ ନେଇକରି ଗୁଟେ ପଥପ୍ରାନ୍ତ ନାଟକ ପ୍ରଦର୍ଶନ କରିଥିଲେ। ବୌଦ୍ଧ କଚେରୀ ପଡ଼ିଆ ଠାନେ ଆଏବା ମାସର 2ନୁ 6 ତାରିଖ ତକ୍ ଜିଲ୍ଲା ସ୍ତରୀୟ କୃଷି ଯନ୍ତ୍ରପାତି ମେଳା ଆୟୋଜନ କରାଯିବା। ଜିଲ୍ଲାପାଳ ବିଭୂତି ଭୂଷଣ ନାୟକର ଅଧ୍ୟକ୍ଷତାଥି ହେଇଥିବାର ଗୁଟେ ବୈଠକଥି ନିଷ୍ପତ୍ତି ନିଆଯାଇଛେ। ମେଳାଥି କୃଷି ବିଭାଗ ତରଫୁ 40ଟା ଷ୍ଟଲ ଖୋଲାଯିବା। ତାର ଆଘନୁ କୃଷି ମେଳା ବାବଦେ ପ୍ରଚାର ପ୍ରସାର କରବାର୍ ଲାଗି ତିନଟା ବ୍ଲକନ ତିନଟା ସଚେତନତା ରଥ ବୁଲବା। ମେଳାକେ ସଫଲ କରବାର୍ ଲାଗି ସବୁ ବିଭାଗ ମିଲିମିଶି କରି କାମ କରବାର୍‌କେ ଜିଲ୍ଲାପାଳ ଅଧିକାରୀମାନକୁ ଆହ୍ୱାନ ଦେଇଛନ୍। ଶେଷେ ମୁଖିଆ ଖବର ଫେର୍ ଘାଏ। ନୂଆପଡ଼ା ବିଧାନସଭା ଉପନିର୍ବାଚନଥି ଜିତଲେ ବିଜେପି ପ୍ରାର୍ଥୀ ଜୟ ଢୋଲକିଆ। 2 ନମ୍ବରଥି କଂଗ୍ରେସର ଘାସିରାମ ମାଝୀ ଆର୍ 3 ନମ୍ବରଥି ବିଜେଡି ପ୍ରାର୍ଥୀ ସ୍ନେହାଙ୍ଗିନୀ ଛୁରିଆ। ଶିକ୍ଷାକେ ପ୍ରଭାବଶାଳୀ କରବାର୍ ଦିଗେ ଗୋଦାବରୀଶ ଆଦର୍ଶ ବିଦ୍ୟାଲୟ ଗୁଟେ ନିର୍ଣ୍ଣାୟକ ଭୂମିକା ନେବା, କହେଲେ ମୁଖ୍ୟମନ୍ତ୍ରୀ। ଦେଶର ଅର୍ଥନୈତିକ ବ୍ୟବସ୍ଥାକେ ବରକସ କରବାର୍ ଲକ୍ଷ୍ୟ ନେଇକରି ରାଏଜେ ମୂଲ ହେଲା ସମବାୟ ସପ୍ତାହ। ଆଉର୍ ଜୀବନର ଭିନ୍ ଭିନ୍ ସମିଆଥି ମଧୁମେହର ବାର୍ତ୍ତା ନେଇକରି ପାଲନ ହେଉଛେ ବିଶ୍ୱ ମଧୁମେହ ଦିବସ। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।